ଆମେ ଏଟା ଯେନ୍ ଆମର୍ ଯେନ୍ତା ଫୁଟଲା ଏଟା ପାନି, ଏଟା ଚାଉଲ୍ ଏଟା ଲଗଉଛୁଁ। ଆଉ ଆମର୍ ଦେଶୀ ଯୁଗାଡ଼ ଦେଖି ପାରୁଥିବେ ଚୁଲ୍ହି ଏଟା ଦେଶୀ। ଆର୍ ଇନେ ଆର୍ ଗୁଟେ ଇନେ ଏଟା ଚୁଲ୍ହି କରୁଛୁଁ, ଇନେ ଅଣ୍ଡା ସିଝାମି ବୋଲୁଛୁଁ। ଆଉ ଏଟା ଚାଉଲ୍। ଏ ଜୁହାର, ହଁ। ଗାଧି ଗୁଧା ଯାଇଥିଲୁ, ଗାଧି ଗୁଧା କରି ଆଇଲୁ, ଯେନ୍ତା ଏଟା ଖାଉଛୁଁ ଦେଖି ପାରୁଥିବ। ଆଉ ଆମର୍ ଅଣ୍ଡା ଝୁଲ୍ ତ ପୁରା ବହୁତ ଭଲ୍ ଲାଗୁଛେ ଗାଇସ୍। ହ୍ୟାଲୋ ଗାଇସ୍, ସବକେ ଜୁହାର, ସବେ ଭଲ୍ ଥିବ, ମୁଇଁ ବି ବେଶୀ ଭଲ୍ ଅଛେଁ। ତ ଫେର୍ ଗୁଟେ ମୋର୍ ଆଜି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ବେଲବୁଡ଼ାରେ ଆମେ ତିନ୍ ଲୋକ୍, ମୋର୍ ଦା ଯୁଡ଼େ ହେବେ, ସେମାନେ ମନୁ ବଡ଼୍, ତାକର୍ ସାଙ୍ଗେ ଏଇଟା ଆମେ ଭୁଜି କରି ଆଇଛୁଁ। ସଡ଼ନ୍ ଗୁଟେ ପ୍ଲାନ୍‌ଟେ ହେଲା ଭୁଜି କରମୁ ବୋଲି, ଆଉ ଭୁଜି ବି ଏଇଟା କରି ଯାଉଛୁ। ଆଉ ସେ ପ୍ଲେସ୍‌କେ, ସେ ଜାଗାକେ ପହଞ୍ଚିଲେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଫାଇନାଲି ଗାଇସ୍, ଆମେ ଯେନ୍ ଜାଗାରେ ଭୁଜି କରମୁ, ସେ ଜାଗାକେ ଏଇଟା ପହଞ୍ଚି ଗଲୁନୁ। ଦେଖି ପାରୁଥିବ ଏଇଟା ଏନ୍ତା ଏଇ ଜାଗାରେ ଏଇଟା ଭୁଜି କରମୁ। ଆମେ ସବୁ ସାମାନ ମାନେ ଏଇଟା ଆନିଛୁ, ଯାହା ଏଇଟା ଆଗକେ କାଣା କାଣା ହଏ ଆହୁରି ଦେଖାମି, ଡିଟେଲ୍ସ ଦେଖ। ଗାଇସ୍, ଏଇଟା ଆମେ ଏଇଟା ଯେନ୍ ଆମର୍ ଯେନ୍ତା ଫୁଟଲା ଏଇଟା ପାନି, ଏଇଟା ଚାଉଲ୍ ଏଇଟା ଲଗଉଛୁଁ। ଆଉ ଆମର୍ ଦେଶୀ ଯୁଗାଡ଼ ଦେଖି ପାରୁଥିବେ ଚୁଲ୍ହି ଏଇଟା। ଗାଇସ୍, ଏଇଟା ଏଛେନ୍ ଆମେ ଏଇଟା ଉଲି କଟାକଟି କରୁଛୁଁ, ଆଉ ଏଇଟା ଆମର୍ ଭାତ ବସିଛେ, ଆଉ ଅଣ୍ଡା ସିଝା ସିଝି ଚାଲିଛେ ଇଆଡ଼େ। ଏଇଟା ଆମେ ଭାତ ବସେଇଥିଲୁ, ଯେନ୍ତା ହେଲା ଏଇଟା ଥିରକେ ଏଇଟା ଗାଲୁଛୁଁ। ଗାଇସ୍, ଏଇଟା ଆମେ ଅଣ୍ଡା ସିଝେଇଥିଲୁ, ଅଣ୍ଡା ଉଣ୍ଡି ସିଝେଇ ସାରିଲା ପରେ ଏଇଟା ଉସ୍କଉଛୁଁ। ଆଉ ଏଇଟା ସାମାନ ମାନେ ଏଇଟା ଆନିଛୁଁ। ଇଆଡ଼େ ଯେ ଏଇଟା ରନ୍ଧା ଚାଲିଛେ ଆମର୍ ଅଣ୍ଡା। ତ ଗାଇସ୍, ଇଛିନ୍ ଆମେ ଏଇଟା ଅଣ୍ଡା ସିଝେଇଥିଲୁ, ଅଣ୍ଡା ସିଝେଇ ସାରିଲୁ, ଏଇଟା ଛାନିକି ରଖିଛୁଁ। ଏଇଟା ମସଲା ଇଛିନ୍ ବଟା ବୁଟି ଚାଲି, ଏଇଟା ଅଣ୍ଡା ହେଇ ସାରିଲେ କେ ଯେନ୍ତା ଯାହା ବି ମସଲା ଏଇଟା ଆଣିଥିଲୁ ଆମେ ସବୁ ଏଇଟା ରୁକୁଛୁଁ। ତ ଗାଇସ୍, ଦେଖି ପାରୁଥିବ ଆମର୍ ଅଣ୍ଡାକେ ଇଛିନ୍ ଆମେ ରୁକମୁ। ଗୁଟ ଗୁଟ କରି ରୁକା ହବେ ଗାଇସ୍, ଆମର୍ ଦେଶୀ ଯୁଗାଡ଼ ଲାଗି। ଗାଧି ଗୁଧା ଯାଇଥିଲୁ, ଗାଧି ଗୁଧା କରି ଆଇଲୁ, ଯେନ୍ତା ଏଇଟା ଖାଉଛୁଁ ଦେଖି ପାରୁଥିବ। ଆଉ ଆମର୍ ଅଣ୍ଡା ଝୁଲ୍ ତ ପୁରା ବହୁତ ଭଲ୍ ଲାଗୁଛେ ଗାଇସ୍। ଆଉ ଦେଖ ଗାଇସ୍, ଟାଇମ୍ କେତେ ହେଇଛେ ଯେ 11 ବଜବାକେ ଆଉ ଅଛେ 30 ମିନିଟ୍। ଆଉ ଇଛିନ୍‌କା ଆମେ ଏଇଟା ଘରକେ ଭୁଜି ଭୁଜା କରି କରି ସାରିଲୁ, ଇଛିନ୍ ଆମେ ଏଇଟା ଘରକେ ଯାଉଛୁଁ ଗାଇସ୍। ସୁନସାନ, କେହି ନାଇଁ ଆମର୍ ଆଖେ ପାଖେ।